ବର୍ତ୍ତମାନ ଦେଖି ପାରୁଥିବେ, ଯେନ୍ଟା କି ହେଲା ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ କୋର୍ଟ ରିକ୍ରୁଟମେଣ୍ଟ 2026, ସେଥିରେ କେତେ ଗୁଡେ ପୋଷ୍ଟ ବାହାରିଛେ, ଯେନ୍ଟା କି ହେଲା ଜୁନିୟର କ୍ଲାର୍କ, ଟାଇପିଷ୍ଟ, ଷ୍ଟେନୋଗ୍ରାଫର। ତ ଇ ଯେନ୍ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟରେ ଇ ଯେନ୍ ପୋଷ୍ଟ ବାହାରିଛେ, କାଣା କାଣା କ୍ୱାଲିଫିକେସନ ଦରକାର ଅଛେ, ଆସୁନ୍ ଟିକେ ଦେଖମା। ତ ଇ ଜାଗାରେ ଦେଖୁନ୍, ନୋଟିଫିକେସନ ଡେଟ୍ଟା ହେଲା ଯେନ୍ଟା କି 15 ମେ 2026ରୁ ଷ୍ଟାର୍ଟ ହେଲାନ। Last date for receive application 17 June 2026, ଇଟା ଲାଷ୍ଟ ଡେଟ୍ ଅଛେ। ଇ ଜାଗାରେ ଯେନ୍ଟା କି ହେଲା ପୋଷ୍ଟ ଦିଆହେଇଛେ, ତାର ସାଙ୍ଗେ ଟୋଟାଲ ଭେକେନ୍ସି ଦିଆହେଇଛେ, କ୍ୟାଟେଗୋରୀ ୱାଇଜ ଦିଆହେଇଛେ, ତାପରେ ଏଇ ଜାଗାରେ ପେ ସ୍କେଲ୍ ଦିଆହେଇଛେ। ତ ଦେଖମା, ଫାର୍ଷ୍ଟ ଦେଖିଦେମା ଜୁନିୟର କ୍ଲାର୍କ କମ୍ ଫାର୍ଷ୍ଟ। ତ ଇ ଜାଗାରେ ଫାର୍ଷ୍ଟ ଦେଖିଦେମା, ଯେନ୍ଟା କି ହେଲା ଜୁନିୟର କ୍ଲାର୍କ, ଟୋଟାଲ ଭେକେନ୍ସି ହେଲା ସାତଟା ଅଛେ। ତାର ସାଙ୍ଗେ ଇତିକା UR ଲାଗି ତିନିଟା ଅଛେ, SEBC ଲାଗି ଦୁଇଟା ଅଛେ, SC ଲାଗି ୱାନ୍ ଅଛେ ଆଉ ST ଲାଗି ୱାନ୍ ଅଛେ। ଆଉ ଇଥିରେ ହେଲା ଆପଣଙ୍କର ପେମେଣ୍ଟ ହେଲା 19,900ରୁ 63,200 ଆପଣମାନେ ପାଇପାରିବେ। ତାପରେ ଜୁନିୟର ଟାଇପିଷ୍ଟ କାଣା ଅଛେ ଦେଖମା। ଏଥିରେ ଟୋଟାଲ ଗୁଟେ ପୋଷ୍ଟ ଅଛେ, ST ଲାଗି ଖାଲି ଗୁଟେ ପୋଷ୍ଟ ଅଛେ, ଯେନ୍ଟା କି ହେଲା 19,900ରୁ 63,200 ତକ୍ ଏଥି ଆପଣମାନେ ପେମେଣ୍ଟ ପାଇପାରିବେ। ତା ସାଙ୍ଗେ ଷ୍ଟେନୋଗ୍ରାଫର ଗ୍ରେଡ୍ ଥାର୍ଡରେ ଅଛେ, ଯେନ୍ଟା କି ତିନିଟା ପୋଷ୍ଟ ଅଛେ, UR ଲାଗି ଗୁଟେ ପୋଷ୍ଟ ଅଛେ, SEBC ଲାଗି ଗୁଟେ ପୋଷ୍ଟ ଅଛେ, ST ଲାଗି ଗୁଟେ ପୋଷ୍ଟ ଅଛେ। ତ ଟୋଟାଲ ଇତିକା ଆପଣଙ୍କର ପେମେଣ୍ଟ ଅଛେ 25,500ରୁ 81,100 ତକ୍ ଇତି ଆପଣଙ୍କୁ ପେମେଣ୍ଟ ମିଲି ପାରବା। ତ ଇ ଜାଗାରେ ଦେଖିଦେମା ଏଜୁକେସନାଲ କ୍ୱାଲିଫିକେସନ କାଣା ଅଛେ। ତ ଏଜୁକେସନାଲ କ୍ୱାଲିଫିକେସନ ଯେନ୍ଟା କି ଆପଣମାନେ +3 କରିଥିବା କଥା, ବ୍ୟାଚଲର ଅଫ ଡିଗ୍ରୀ, ତା ସାଙ୍ଗେ ଆପଣଙ୍କର କମ୍ପ୍ୟୁଟର ସ୍କିଲ୍ ଥିବା କଥା, ଯେନ୍ଟା କି ହେଲା ଡିପ୍ଲୋମା ଇନ୍ କମ୍ପ୍ୟୁଟର ଆପ୍ଲିକେସନ ବା ADCA course ଆପଣଙ୍କର। ତ ଯେନ୍ଟା କି ଡିପ୍ଲୋମା ଇନ୍ କମ୍ପ୍ୟୁଟର ଆପ୍ଲିକେସନ, ଯେନ୍ଟା କି DCA, ଆପଣଙ୍କର ଗୋଟେ କୋର୍ସ ଥିବା କଥା। ତା ସାଙ୍ଗେ ଆପଣମାନେ ଇଂଲିଶ, ହିନ୍ଦୀ, ଓଡ଼ିଆ ଇଟା ଗୁଡ଼ାକ ଆପଣମାନେ କହିପାରୁଥିବା କଥା, ଲେଖିପାରୁଥିବା କଥା, ଆଉ ପଢ଼ି ବି ପାରୁଥିବା କଥା। ଇ ଜାଗାରେ ଦେଖୁନ୍, 1 ମିନିଟ୍ରେ ଆପଣମାନେ 40 ୱାର୍ଡ ଟାଇପିଂ କରୁଥିବା କଥା, ଯେନ୍ଟା କି ଇଂଲିଶରେ। ତା ସାଙ୍ଗେ ଷ୍ଟେନୋଗ୍ରାଫର ଲାଗି ବି ସ୍ପିଡ୍ 80 ୱାର୍ଡ ଥିବା କଥା ଆପଣଙ୍କର, ଯେନ୍ଟା କି ମିନିଟ୍ ପ୍ରତି। ତ ଏତ୍କି ଯଦି ଆପଣ ଯଦି କରିପାରୁଛନ୍ ବେଲେ ଏଠି ଆରାମସେ ଆପ୍ଲାଏ କରିପାରବେ। ତ ଏଜ୍ ଲିମିଟ୍ ଦେଖବାର୍ ଗଲେ ମିନିମମ୍ ଏଜ୍ 18 ବର୍ଷ ହେଇଥିବା କଥା ଆଉ ମ୍ୟାକ୍ସିମମ୍ ଏଜ୍ 42 ବର୍ଷ ହେଇଥିବା କଥା। ତ ଇତି ଆପ୍ଲିକେସନ ଫିସ୍ ଯେନ୍ଟା କି ଆପଣ କେନ୍ସି ବି କ୍ୟାଟେଗୋରୀ ହଉଥାଉନ୍, ଆପଣଙ୍କର ଲାଗି ଜାଗାରେ ନିଲ୍, ଆପଣମାନେ ଫ୍ରିରେ ଆପ୍ଲାଏ କରିପାରବେ। ତ ଇ ଜାଗାରେ ଦେଖୁନ୍, ରିଟେନ୍ ଟେଷ୍ଟଟା କେତେ ହେବା, ଯେନ୍ଟା କି କ୍ଲାର୍କ କମ୍ କପିଷ୍ଟ ଲାଗି ଅଛେ, 100 ମାର୍କର ହେବା, ଇଂଲିଶ ଆରିଥମେଟିକ୍ ହେବା 100 ମାର୍କର, ତା ସାଙ୍ଗେ ଜେନେରାଲ ନଲେଜ ବି ହେବା 100 ମାର୍କର। ଟାଇପିଷ୍ଟ ଆଣ୍ଡ ଷ୍ଟେନୋଗ୍ରାଫର ଲାଗି ଇଂଲିଶର 100 ମାର୍କ ହେବା। ତାପରେ ସ୍କିଲ୍ ଟେଷ୍ଟ ହେବା ଏ ଜାଗାରେ ଆପଣଙ୍କର, ଯେନ୍ଟା କି ଟାଇପ ରାଇଟିଂ ଟେଷ୍ଟ ହେବା, ଇ ଜାଗାରେ ଟେଷ୍ଟ ହେବା। ତାପରେ କମ୍ପ୍ୟୁଟର ସାଇନ୍ସ ଟେଷ୍ଟ ହେବା, ଯେନ୍ଟା କି 100 ମାର୍କର। ତା ସାଙ୍ଗେ ଭାଇବା ହେବା, ଯେନ୍ଟା କି 45 ମାର୍କର ହେବା, ଯେନ୍ଟା କି 35 ଇ ଜାଗାରେ ଆପଣଙ୍କୁ ରଖବାର୍କେ ପଡ଼ବା। ତ ଇଟା ଅଫଲାଇନ୍ ମୋଡ୍ରେ ଆପଣଙ୍କୁ ଡାଇରେକ୍ଟ ଦେବାକେ ପଡ଼ବା। ତ ଡକୁମେଣ୍ଟସ୍ କାଣା କାଣା ଦେବେ? 10th certificate, +2 ଆଉ +3 ଇଟା ଦେବେ, ତା ସାଙ୍ଗେ DCA certificate ଦେବେ, ତାପରେ କାଷ୍ଟ ସାର୍ଟିଫିକେଟ୍ ଦେବେ, ତାପରେ valid employment exchange registration card, ଆପଣମାନେ ରେଜିଷ୍ଟ୍ରେସନ କାର୍ଡ ଯଦି ବନେଇଛନ୍ ବେଲେ ସେଟା ବି ଆପଣମାନେ ଦେବେ। ତାପରେ ଇ ଜାଗାରେ certificate showing successful complete standard typewriting course ଗୁଟେ ଡକୁମେଣ୍ଟ ଦେବାକେ ପଡ଼ବା। ତା ସାଙ୍ଗେ two character certificate from two different gazetted board, ଆପଣଙ୍କୁ ଯୁଡ଼େ ସାର୍ଟିଫିକେଟ୍ ଦେବାକେ ପଡ଼ବା, ଯେନ୍ଟା କି ଗୁଟେ ଗାଜେଟ ଅଫିସର ହେଇଥିବା କଥା ଆଉ ଗୁଟେ ମେଡିକାଲ ହେଇଥିବା କଥା। ତାପରେ ଇ ଜାଗାରେ ଆପଣଙ୍କୁ four recent passport size photograph ଲାଗବା, ଥ୍ରୀ ସେଲ୍ଫ ଆଡ୍ରେସ୍, ଯେନ୍ଟା କି ହେଲା ଆପଣଙ୍କର ଏନଭେଲପ୍ ଦିଆହେବା, ଯେନ୍ଟା କି 60 ଟଙ୍କା ଏଇଠି ଆପଣଙ୍କୁ ଗୋଟେ 60 ଟଙ୍କାର ଗୋଟେ ଷ୍ଟାମ୍ପ ଲାଗବା, ଯେତେବେଲେ ଆପଣ ଯାଇକି ପୋଷ୍ଟରେ ପୋଷ୍ଟ କରିବେ ବା ପଠାବେ। ଆପଣ ଯେତେବେଲେ ଏଇ ଡକୁମେଣ୍ଟ ଗୁଡ଼ାକୁ ପଠାବେ, ତ ସେତେବେଲେ three self address envelope affixed with postage stamp Rs 60 ଟଙ୍କାର ଆପଣଙ୍କୁ ଗୁଟେ ଷ୍ଟାମ୍ପ ଦିଆ ଲାଗ୍ବା। ତ ଇ ଜାଗାରେ ଆପଣଙ୍କୁ କେନ୍ ଆଡ୍ରେସରେ ପଠାବେ ପଡ଼ବା, ଯେନ୍ଟା କି ହେଲା ଆପଣମାନେ application drop box kept in the process established section, Civil Court, Jharsuguda to reach, ଇ ଆଡ୍ରେସଟା ଆପଣଙ୍କୁ ଦେବାକେ ପଡ଼ବା, ଯେନ୍ଟା କି 17/6/2026 ଭିତରେ। ଆଉ ଟାଇମ୍ ନିନ, ଆପଣମାନେ ଜଲ୍ଦି ଯାଇକରି ଇଦି ଡକୁମେଣ୍ଟସ ଗୁଡ଼ାକ ରେଡି କରି କରି ଆପଣମାନେ ଦେଇଦଉନ୍। ଯଦି ଭିଡିଓ ଯଦି ଭଲ୍ ଲାଗିଥିବ, ଟିକେ ଲାଇକ୍ କରିବେ, ସବସ୍କ୍ରାଇବ କରିବେ।